ଆମର ଲାଷ୍ଟ ଖତରା ଷ୍ଟେପ ଏଇଟା, provision for doubt, sorry, provision for discount on debtors। Last adjustment ହେ। ତିନଟା ଏଡଜଷ୍ଟମେଣ୍ଟ ବହୁତ ଇମ୍ପୋର୍ଟାଣ୍ଟ ହେ, new bad debt, provision for doubtful debt and provision for discount on debtor। କାଣା ହେ ଯେ ଇଟା ସବୁ ଡେଟର କେ କମେଇ ଦେସି। କାଁ କରସି? ଡେଟର କେ କମେଇ ଦେସି। ତ ଯେତେବେଲେ ଇନେ ଡେଟର ଅଛେ କେତେ ଟଙ୍କା? ମାନି ପକ ସପୋଜ 50,000। କେତେ ଟଙ୍କା ଡେଟର ଅଛେ? ତ ଏଟା ଟ୍ରିଟମେଣ୍ଟ କେନ୍ତା ହେସି, ହେଟା ଦେଖମା। ପହଲା କାଁ କରବ, ଏ provision on discount on debtor କେ ଡେଟର ନୁ ପହଲା କାଣା ମାଇନସ କରବ? ନ୍ୟୁ ବ୍ୟାଡ ଡେବ୍ଟ। କାଣା ମାଇନସ କରବ? ତାରପରେ ନ୍ୟୁ ବ୍ୟାଡ ଡେବ୍ଟ ମାଇନସ କରି ସାରଲ, ଯେନ୍ଟା ବଞ୍ଚଲା ସେନୁ କାଣା ରଖସନ୍? ପ୍ରୋଭିଜନ ଫର ଡାଉଟଫୁଲ ଡେବ୍ଟ ରଖସନ୍। ତାରପରେ ଯେନ୍ଟା ଅଗଲା ଡେଟର, ସେନୁ provision for discount on debtor ରଖସନ୍। ବୁଝିଲା? ଆର୍ ଯେତେ ଟଙ୍କା ପ୍ରୋଭିଜନ ରଖବ, ସେତକି ଟଙ୍କା P&L debit କେ କାଁ କରବ? ପଠେଇ ଦେବ। ବୁଝିଲ? ନମ୍ବର କର୍ମା ଏଥିର କେନ୍ତା, ଏକ୍ସାମ୍ପଲ କରଲେ ଭଲସେ ବୁଝବ। ଇଟା ଟ୍ରାଏଲ ବାଲାନ୍ସ ହେ। ଟ୍ରାଏଲ ବାଲାନ୍ସ ଥି ଦେଇଛେ କାଣା? ବ୍ୟାଡ ଡେବ୍ଟ ଦେଇଛେ 1500, ଡେଟର୍ସ ଦେଇଛେ 50,000, ତାରପରେ ଇଆଡ଼େ ଦେଇଛେ ପ୍ରୋଭିଜନ ଫର ଡାଉଟଫୁଲ ଡେବ୍ଟ ଦେଇଛେ 500। ଦେଖ, ଏଟା ଧ୍ୟାନ ଦିଅ, ଏଟା ସବୁ ଏଡଜଷ୍ଟମେଣ୍ଟ ଏକାସାରି କରୁଛେ। ଇନେ ଦେଇଛେ ନ୍ୟୁ ବ୍ୟାଡ ଡେବ୍ଟ 2000, କହିଛେ ପ୍ରୋଭିଜନ ଫର ଡାଉଟଫୁଲ ଡେବ୍ଟ 20%, provision for discount on debtor 10%। The question ହେ, ଏଟା ଟ୍ରାଏଲ ବାଲାନ୍ସ ହେ। ଠିକ ଅଛେ। ଟ୍ରାଏଲ ବାଲାନ୍ସ ର ଭିତରେ ଦେଇଛେ ବ୍ୟାଡ ଡେବ୍ଟ, ଡେଟର ଦେଇଛେ, ପ୍ରୋଭିଜନ ଫର ଡାଉଟଫୁଲ ଡେବ୍ଟ ଦେଇଛେ 500, ତଲେ ଦେଇଛେ ନ୍ୟୁ ବ୍ୟାଡ ଡେବ୍ଟ ହେଇଛେ ଫ୍ରେଶ 2000, ପ୍ରୋଭିଜନ ଫର ଡାଉଟଫୁଲ ଡେବ୍ଟ ରଖମା 20%, provision for discount on debtor ରଖମା 10%। ଇନେ ତୁମେ ଦେଖିକରି ତମର ତ ଦିମାଗ ଟା ଟିକେ ମାତ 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 ଲାଗୁଛେ। ଦେଖ, କିଛି କରବାର ନିନ, ଚୁପଚାପ ଡେଟର କେ ଫର୍ଷ୍ଟ ଆମେ ବାଲାନ୍ସ ସିଟ ନେ ପହଲା କ୍ୟାଲକୁଲେସନ କରମା, ତାରପରେ P&L account କେ ଆମା, ବେଲେ ଯାଇକିରି ବୁଝି ପାରବ, ପଛେ ଲେଖବୁ ଆଭାସ। ତ ମୁଇଁ କାଁ କରଲି, ଯେତେବେଲେ ତମେ ବାଲାନ୍ସ ସିଟ ବନାବ, ଇନେ କରେଣ୍ଟ ଆସେଟ ତଲେ ଲେଖବ କାଣା? ଡେଟର। ବୁଝି ହେଲା? କେତେ ଅଛେ ଡେଟର? 50,000। କେତେ ଅଛେ? ମାନେ ହମର କଷ୍ଟମର ମାନେ ହମକେ କେତେ ଟଙ୍କା ଦେବେ? 50,000। ଇ ଭିତରର ଜିନିଷ କେ ଇଗ୍ନୋର ମାରବ। ଭିତରର ଜିନିଷ ର କିଛି କାମ ନିନ, ଏଡଜଷ୍ଟମେଣ୍ଟ କେ ଧ୍ୟାନ ଦେବାର ଅଛେ ହମକେ। ବୁଝିଲ? ଭିତରର ଜିନିଷ ତ ଅଲରେଡି ଏଡଜଷ୍ଟେଡ ଅଛେ। ଇ ତଲର ଜିନିଷ ଯେନ୍ ଏଡଜଷ୍ଟମେଣ୍ଟ ଅଛେ, ହେଟାକେ ଧ୍ୟାନ ଦେବାର ଅଛେ। ତ କାଁ କରବ? ଡେଟର ନୁ ଫର୍ଷ୍ଟ ମୁଇଁ କାଁ କରବି? ନ୍ୟୁ ବ୍ୟାଡ ଡେବ୍ଟ ମାଇନସ କରିଦେବି। କେତେ ଅଛେ? 2000। ତ ବଞ୍ଚଲା କେତେ? 48,000। କେତେ ବଞ୍ଚଲା? 50,000 ମିଲବାର ଥିଲା, 2000 ଟଙ୍କା ବ୍ୟାଡ ଡେବ୍ଟ ହେଇଗଲା। ଏଖେନ୍ କଷ୍ଟମର ମାନେ କେତେ ମିଲବା? 48। ତାରପରେ 2 ନମ୍ବର ଷ୍ଟେପ ଥି ଇଟାକେ ମାଇନସ କର, ପ୍ରୋଭିଜନ ଫର ଡାଉଟଫୁଲ ଡେବ୍ଟ କେତେ ପରସେଣ୍ଟ? କାହାର 20%? ଯେନ୍ଟା ବଞ୍ଚି ଯାଇଛେ ତାର 20% ନେବ। ତ ମୁଇଁ କାଁ କରଲି? ପ୍ରୋଭିଜନ ଫର ଡାଉଟଫୁଲ ଡେବ୍ଟ ମାଇନସ କରବି 20%। କାହାର 20%? 48,000 ର 20%। କେତେ ହେସି 48,000 ର 20%? 9600। ତ ମୁଇଁ କାଁ କରବି? ପ୍ରୋଭିଜନ 9600 ଫିର ମାଇନସ କରବି। ତ ହେବା କେତେ ଏଟା? କର ବେ ମାଇନସ ଜଲଦି ମୋବାଇଲ ଥି। 38,400। ବୁଝଲ? ପହଲା କାଁ କରବ? ଡେଟର ନୁ ବ୍ୟାଡ ଡେବ୍ଟ ମାଇନସ କରବ, ନ୍ୟୁ ବ୍ୟାଡ ଡେବ୍ଟ ଯେନ୍ ତଲେ ଦେଇଛେ ଏଡଜଷ୍ଟମେଣ୍ଟ ଥି। 50,000 ଡେଟର ଥିଲା, 2000 ଫିର ନୂଆ ବ୍ୟାଡ ଡେବ୍ଟ ଅଛେ, ମାଇନସ କରଲି, ବଞ୍ଚଲା କେତେ? 48। ଏଖେନ୍ ଇ 48,000 ଯେନ୍ ବଞ୍ଚଲା, ଇନୁ ମୁଇଁ କାଣା ରଖବି? ପ୍ରୋଭିଜନ 20%। କହିଛେ ନା? ପ୍ରୋଭିଜନ ଫର ଡାଉଟଫୁଲ ଡେବ୍ଟ କେତେ? 20%। କାହାର? ଯେନ୍ଟା ବଞ୍ଚିଛେ 48,000 ର। ଫିର ଲାଷ୍ଟ ଏଡଜଷ୍ଟମେଣ୍ଟ କାଁ କହିଛେ? Provision for discount on debtor, ଫିର 10% ରଖବି। ତ ଇ ଯେନ୍ ବଞ୍ଚି ଗଲା ଆମାଉଣ୍ଟ, ଫେର୍ ଇତାର ପ୍ରୋଭିଜନ ଫର ଡିସକାଉଣ୍ଟ ରଖବି। ଇତାର 10% କେତେ? 38,400 ର 10% କେତେ ହେସି? 3840। ଇତାର ଇଟା 3840 ମାଇନସ୍ କରବି, କେତେ ବଞ୍ଚବା ଇଟା? 34। ଇଟା ମୋର ବାଲାନ୍ସ ସିଟ୍ ଥି ଶୋ କରବାରେ ଇ ଆଡଜଷ୍ଟମେଣ୍ଟ କେ। ଧ୍ୟାନ ଦିଅ, ଡେଟର ନୁ ସିରିୟଲି ମାଇନସ୍ କରବାର ଥିସି। ଫାର୍ଷ୍ଟ କାଣା ମାଇନସ୍ କରବ? ନ୍ୟୁ ବ୍ୟାଡ୍ ଡେବ୍ଟ। ଯେନ୍ଟା ବଞ୍ଚଲା ତାର ଉପରେ 20% ପ୍ରୋଭିଜନ ରଖବ, ଯେନ୍ଟା ବଞ୍ଚଲା ତାର ଉପରେ ଫିର 10% ପ୍ରୋଭିଜନ ରଖବ, ବୁଝିଲ? ଆର୍ ଯାହା ଯାହା ମୁଇଁ ମାଇନସ୍ କରିଛେଁ, ଇଟା P&L debit ଆଡ଼େ ଚୁପଚାପ ଲେଖିଦେବାର ଅଛେ। କେତେ? 2000, ଇଟା ଆଉ ଇଟା, ତିନଟା। ତ ମୁଇଁ P&L account ବନାବି ବେଲେ କାଁ କରବି? ଟୁ ବ୍ୟାଡ୍ ଡେବ୍ଟ କେତେ ଟଙ୍କା? ଇଟା ଲେଖିଦେବି, ଇ ବ୍ୟାଡ୍ ଡେବ୍ଟ ପହଲା ନୁ ଅଛେ 1500। ଟୁ ନ୍ୟୁ ବ୍ୟାଡ୍ ଡେବ୍ଟ, ନ୍ୟୁ ବ୍ୟାଡ୍ ଡେବ୍ଟ କେତେ ହେଇଛେ? 2000। ଇଟା ଲେଖିଦେବି ଚୁପଚାପ 2000। ଫେର୍ ପ୍ରୋଭିଜନ କେ ଲେଖିଦେବି, ଟୁ ପ୍ରୋଭିଜନ ଫର ଡାଉଟଫୁଲ ଡେବ୍ଟ କେତେ ଟଙ୍କା? 9600। ଆର୍ ଲାଷ୍ଟ କେ ଫେର୍ ଗୁଟେ provision for discount on debtor, ଇଟାକେ ଫେର୍ ଡେବିଟ୍ ଆଡ଼େ ଲେଖିଦେବି, to provision for discount 3840। କିଛି କରବାର ନାଇଁ, ଏଟା ପ୍ଲସ୍ କରଲେ ବି ଚଲବା, ୟା ଫିର୍ ଡେବିଟ୍ ସାଇଡ୍ ଲେଖଲେ ବି ଚଲବା। ଡେବିଟ୍ ଲେଖଲେ ବି ସବୁଟା ପ୍ଲସ୍ ହିଁ ହେବା ନା, ବୁଝିଲ? ତ ଇ ଭିତରଟାକେ ଇନେ ଚୁପଚାପ ଲେଖିଦେଲି। ଲାଷ୍ଟ ଜିନିଷ ଅଛେ କାଣା? ଇଟା ବତେଇଥିଲି କାଲ୍, ଯଦି ଭିତରେ ପ୍ରୋଭିଜନ ଥିବା ବେଲେ କେନ୍ ଆଡ଼େ ଯିସି? P&L credit ବତେଇଥିଲି। ତ ଭିତରେ ପ୍ରୋଭିଜନ ଅଛେ, ଏଟାକେ ଚୁପଚାପ P&L credit ଲେଖିଦେମା, ବାଇ ପ୍ରୋଭିଜନ। ଭିତରଟାକେ P&L credit ଲେଖମା, କେତେ? 500। ଇଟା ଥିଲା ଫାଇନାଲ ଆଉ ଲାଷ୍ଟ ସିଢି। ଇଟାକେ ଯେ ପାର କରିଦେଲା, ବାକି ଆଡଜଷ୍ଟମେଣ୍ଟ କିଛି ନିନ, ଛୋଟ ଅଛେ। ଇ ଆଉଥରେ ବୁଝାମା କାହାକେ? କହିଦେଲି ମାନେ, ଆ ଖାଇବୁ କହିଦେଲି ମାନେ, ନି ଖାଇବୁ ଡାଇରେକ୍ଟ। ନି ଖାଏ ସାର୍ କହିବୁ। କି ନୁହେଁ? ଚାଲ ବୁଝେଇ ଦଉଛେ। ଦେଖ, ଆଉ ଥରେ ଦେଖ। ଇ ଭିତରେ ଯେନ୍ ଇନଫରମେସନ ଦେଇଥିସି କି ନି, ଇଟା ଅଲରେଡି ଆଡଜଷ୍ଟେଡ ହେ। ତୁଇ କଥା ନି ଲାଗବେ, ବୁଝେ କୁଛ ଫେର କଥା ଲାଗୁଛୁ। ମୋର ଦିମାଗ ଖରାପ ନି କର। ଇଟାର କିଛି ଟେନସନ ନି ନ, ଇଟାକେ କିଛି କରବାର ଭି ନ, ଛୁଇଁବାର ଭି ନ, ତଲର ଜିନିଷ କେ ଆଡଜଷ୍ଟ କରବାର ଅଛି। କେନ୍ତା କରବ? କାଁ କହିଛେ ପହଲା? ବ୍ୟାଡ୍ ଡେବ୍ଟ 2000, ଫେର କାଁ କହିଛେ? ପ୍ରୋଭିଜନ ରଖମା 20%, ତାପରେ ଡିସକାଉଣ୍ଟ ଅନ୍ ଡେଟର ରଖମା 10%। ବେଲେ ଇ ଆଡଜଷ୍ଟମେଣ୍ଟ କରବାର ଲାଗି ହମକେ ଡେଟର କେ ଧରି ଲାଗବା ପହଲା। କାଣା କେ ଧରି ଲାଗବା? ତ ମୁଇଁ କାଁ କରଲି? ଡେଟର ଲେଖଲି ଇନେ। ବାଲାନ୍ସ ସିଟ୍ ର ଆସେଟ୍ ସାଇଡ୍ ରେ ଡେଟର ଲେଖଲି। ତାରପରେ ତୁଇ ମୁଇଁ କାଁ କରବି? ସିରିୟଲି ଯେନ୍ତା ଦେଇଛେ କି ନି, ହେନ୍ତା ସିରିୟଲି ମାଇନସ୍ କରି ଲାଗବା। ଯେନ୍ତା ସିରିୟଲି ହେନେ ଦେଇଛେ, ଇନେ ମୁଇଁ ସିରିୟଲି ହେ ପଇସା ଗୁଟାକେ ମାଇନସ୍ କରବି। ଡେଟର 50,000 ନୁ ମୁଇଁ ଫାର୍ଷ୍ଟ ମାଇନସ୍ କରବି ପ୍ରୋଭିଜନ 2000। 50,000 କଷ୍ଟମର ମାନେ ଦେବାର ଥିଲା, 2000 ବ୍ୟାଡ୍ ଡେବ୍ଟ ହେଇଗଲା, ମିଲବା 48। ତାରପରେ 48,000 ନୁ ଫେର ମତେ ପ୍ରୋଭିଜନ ରଖବାର ଅଛେ କେତେ ପରସେଣ୍ଟ? 20%। କାଁ ପ୍ରୋଭିଜନ ହେ? ପ୍ରୋଭିଜନ ଫର ଡାଉଟଫୁଲ ଡେବ୍ଟ। ତ ଇତାର ଫେର 20%, କାହାର? 48,000 ର 20%, 9600। ଫେର ପ୍ରୋଭିଜନ ରଖଲି, ପ୍ରୋଭିଜନ ମାନେ ଫେର ମାଇନସ୍ କରିଦେବି, ଫେର ପ୍ରୋଭିଜନ ମାନେ ପଇସା କମି ଯିବା। ତ 48,000 ନୁ ଫେର 9600 ପ୍ରୋଭିଜନ ରଖଲି, ବଚଲା କେତେ? 38,400, 38,400। ତାରପରେ ଫେର କାଁ କହିଛେ? ଫେର ମତେ ଡିସକାଉଣ୍ଟ ଦେବାର ଅଛେ ଡେଟର ମାନକେ। ଡିସକାଉଣ୍ଟ କାଁ ଯେ ଦେସନ୍ ଡେଟର ମାନକେ? ଜଲଦି ଜଲଦି ପେମେଣ୍ଟ କରବ କହି। ତ ମୁଇଁ କାଁ କରଲି? 38,400 ର ଫେର 10%, କାହାର? ଯେନ୍ ବଞ୍ଚି ଗଲା ଆମାଉଣ୍ଟ, ହେତାର 10% ରଖବ, ନା କି ଇତାର। ଇତାର ଫେର 10%। ମୁଇଁ କାଁ କରଲି? ଡିସକାଉଣ୍ଟ ଅନ୍ ଡେଟର ରଖଲି ପ୍ରୋଭିଜନ, ଇତାର 10%, 3840। ଫେର 3840 ନୁ ମାଇନସ୍ କରିଦେବି, ବଞ୍ଚବା କେତେ? 34,560। ଇଟାକେ ତମେ ବାଲାନ୍ସ ସିଟ୍ ର ଦେଖାବ ଫାଇନାଲ କଲମ ଥି। ଏନେ ତ ଜାଗା ନ ନା, ତ ଇଆଡ଼େ ଦେଖାସ ନା କି ନୁହେଁ? ଯେନ୍ ଯେନ୍ଟା ହେନେ ମାଇନସ୍ କରଲି, ଇନେ ତିନଟା କେ ଲେଖିଦେଲି, ଅଛେ ନା? ଆଉ ଇନର ଭିତରର ବ୍ୟାଡ୍ ଡେବ୍ଟ କେ ଫେର ଚୁପଚାପ ଡେବିଟ୍ ସାଇଡ୍ ଲେଖବାର ଅଛେ ମତେ। ଆଉ ଯେନ୍ ଭିତରର ପ୍ରୋଭିଜନ ଅଛେ, ହେଟା ସବୁଲେ କ୍ରେଡିଟ୍ ସାଇଡ୍ ଲେଖବ। ନା ତ ଇ ସବୁକେ ପ୍ଲସ୍ କରି କରି ମାଇନସ୍ କରାହେସି, ହେଟା ଦିମାଗ ଖର୍ଚା ନି କର, ହେଟା ନି ବି ବତାଏ, କେଚକେଚିଆ ମେଥଡ ହେଇଯିବା। ଇ ଭିତରର ପ୍ରୋଭିଜନ କ୍ରେଡିଟ୍ ଆଡ଼େ ଯିବା, ଆଉ ଭିତରର ବ୍ୟାଡ୍ ଡେବ୍ଟ ଡେବିଟ୍ ଆଡ଼େ ଯିବା। ଇଟା ଥିଲା ଲାଷ୍ଟ ଷ୍ଟେଜ। ବୁଝି ହେଲା? ଲେଖବ ହେଲେ ଲେଖ ତାର ଏକ୍ସାମ୍ପଲ ଗୁରା। ମ୍ୟାନେଜର କମିଶନ ଲାଷ୍ଟ ଆଡଜଷ୍ଟମେଣ୍ଟ ହେ। ତାରପରେ ଆଉ ଦୁଇଟା ଅଛେ, ଏତେ ଇମ୍ପୋର୍ଟାଣ୍ଟ ନୁହେ। ସର୍ଟ କ୍ୱେଶ୍ଚନ ଥି ଆଏସି ହେ ଆଡଜଷ୍ଟମେଣ୍ଟ, ଇଟା ଲାଷ୍ଟ ଆଡଜଷ୍ଟମେଣ୍ଟ ହେ। ମ୍ୟାନେଜର କମିଶନ, ବୁଝିହେଲା? ତ ମ୍ୟାନେଜର କମିଶନ ର ଆଡଜଷ୍ଟମେଣ୍ଟ କେନ୍ତା ହେସି? ମ୍ୟାନେଜର କେ ଆମେ କାଣା ଦେମା? ତାପନେ ଯେନ୍ କାମ କରିଛେ ଆମର କମ୍ପାନୀ ଲାଗି, ତାକେ କମିଶନ ଦେମା। ବୁଝିହେଲା? ଧ୍ୟାନ ଦିଅ ଗୁଟେ ଜିନିଷ, ମ୍ୟାନେଜର କେ କମିଶନ ପ୍ରଫିଟ ହେଲେ ଯାକିରି ମିଲସି। କାଣା? ଲସ୍ ପସଲେ କମିଶନ ନି ଦିଆଯାଏ। ତ ନେଟ ପ୍ରଫିଟ ହେବା ବେଲେ ଯାକିରି ମ୍ୟାନେଜର କେ କମିଶନ ଦିଆଯିବା। ତ ମ୍ୟାନେଜର କମିଶନ ଟା କାଣା ଏ? ଖର୍ଚ୍ଚା ଏ। କାଣା? କମ୍ପାନୀ ଲାଗି ଖର୍ଚ୍ଚା ଏ, ପଇସା ସାଲାରୀ ଦେମା, ଖର୍ଚ୍ଚା କି ନୁହେ? ତ କାଁ କର୍ମା? P&L account ର ଡେବିଟ ସାଇଡ୍ ରେ ଦେଖାମା ଯେତେ ଟଙ୍କା କମିଶନ ଦେଇଛା, ଆଉ ଗୁଟେ ବାଲାନ୍ସ ସିଟ୍ ର ଲାୟବିଲିଟି ସାଇଡ୍ ରେ ଦେଖାମା, କରେଣ୍ଟ ଲାୟବିଲିଟି ତଲେ ମ୍ୟାନେଜର କମିଶନ କେ। ଇ ଦେଖାବାଟା ଇମ୍ପୋର୍ଟାଣ୍ଟ ନୁହେ, କ୍ୟାଲକୁଲେସନ ଟା ଇମ୍ପୋର୍ଟାଣ୍ଟ ହେ। ଦେଖ, ମ୍ୟାନେଜର କମିଶନ କ୍ୟାଲକୁଲେସନ କରବାର ଦୁଇଟା ମେଥଡ ଅଛି। କ୍ୱେଶ୍ଚନ ଥି ଦେଇଥିସି କେନ୍ ମେଥଡ ଥି କରବ, before charging and after charging। ଯଦି ବିଫୋର ଚାର୍ଜିଂ ଥି କହିଥିବା ବେଲେ କାଁ କରବ? Rate by 100 into net profit। After charging ଥି କହିଥିବା ବେଲେ rate by 100 plus rate into net profit କରବାର ଅଛି। ତ ନେଟ ପ୍ରଫିଟ କେନ୍ତା କ୍ୟାଲକୁଲେସନ କର୍ମା, ହେଟା ଜାନବାର ଜରୁରୀ ଆଏ। ଦେଖ, P&L account ବନାସା, ଇଆଡ଼େ ସବୁ ଏକ୍ସପେନ୍ସେସ୍ ଗିରା ଲେଖସା, ଇନଡାଇରେକ୍ଟ ଏକ୍ସପେନ୍ସେସ୍, ଇଆଡ଼େ ଗ୍ରସ୍ ପ୍ରଫିଟ ଆଉ ଇନଡାଇରେକ୍ଟ ଇନକମ୍ ଗିରା ଲେଖସା, ଠିକ ଅଛି? ଆଉ ଇନେ କାଣା ଲେଖସା? ଆମର ନେଟ ପ୍ରଫିଟ ଲେଖସା, ଠିକ ଅଛି? ଏନ୍ତା କରସା। ତ ମାନି ଯାଅ ମୋର ନେଟ ପ୍ରଫିଟ ହେଲା କେତେ? 10,000। କେତେ ନେଟ ପ୍ରଫିଟ ହେଇଛେ? ତ 10,000 କେ ଦେଖାବାର ନି ନ, ଯେତେବେଲେ ମ୍ୟାନେଜର କମିଶନ କହିଥିବା, ରଫଲି ମୁଇଁ ଇନେ ନେଟ ପ୍ରଫିଟ 10,000 ଲେଖବି। ୱାର୍କିଂ ନୋଟ ଥି କାଁ କରବ? 10,000 ଲେଖବ। ଇ 10,000 ନୁ ଫେର ମ୍ୟାନେଜର କେ କମିଶନ ଦେବାର ଅଛେ କି ନ? ତ ଡାଇରେକ୍ଟ 10,000 ନି ଲେଖବ। ଯେତେବେଲେ ନେଟ ପ୍ରଫିଟ ହେବା, ଇ 10,000 କେ କାଁ କରବ? ରଫ ଥି ଲେଖବ 10,000 ନେଟ ପ୍ରଫିଟ ହେଇଛେ କହି। ତାରପରେ କାଁ କରବ? ଇତାର କାଣା କ୍ୟାଲକୁଲେସନ କରବ? କମିଶନ। ସପୋଜ 10% ଦଉଛା, କେତେ ପରସେଣ୍ଟ? ତ 10,000 ର 10% କେତେ ହେସି? 1,000। ତମେ କାଁ କରବ? ଇନେ ଲେଖବ ଟୁ ମ୍ୟାନେଜର କମିଶନ 1,000। ବୁଝିହେଲା? ତ 10,000 ନେଟ ପ୍ରଫିଟ ଥିଲା, 1,000 ମ୍ୟାନେଜର ନେଇଗଲା, ବେଲେ ନେଟ ପ୍ରଫିଟ କେତେ ହେବା? ବୁଝିଲ କି ନି ବୁଝିଲ? ଆଉ ଥରେ ବୁଝାବି। ନେଟ ପ୍ରଫିଟ କେ ଡାଇରେକ୍ଟ ଲେଖିଦେସା ନା ଆମେ ଇନେ? ଡେବିଟ କ୍ୟାଲକୁଲେସନ କରସା, କ୍ରେଡିଟ କ୍ୟାଲକୁଲେସନ କରସା, ଆଉ ନେଟ ପ୍ରଫିଟ କେ ଯାହା ବି ହେସି ଲେଖିଦେସା। ତ ନେଟ ପ୍ରଫିଟ କେ ଇନେ ଡାଇରେକ୍ଟ ଲେଖବାର ନିନ, ଗୁଟେ ରଫ ଥି ଲେଖିଦେବ 10,000। ଇ ନେଟ ପ୍ରଫିଟ ନୁ ସେ କାଣା ନେବା? କମିଶନ ନେବା। ତ ନେଟ ପ୍ରଫିଟ ହେଲା ମୋର ସପୋଜ 10,000, ତାର 10% କମିଶନ ହେଲା କେତେ? 1,000। ତ 1,000 ଟଙ୍କା ମୁଇଁ ଫେର ଡେବିଟ ସାଇଡ୍ ରେ ଖର୍ଚ୍ଚା ଲେଖବି କି ନି ଲେଖେ? ତ ଏଖେନ୍ 10,000 ଟଙ୍କା ନେଟ ପ୍ରଫିଟ ହେଇଥିଲା, ଫେର 1,000 ଟଙ୍କା ହିଁ ହେଇଗଲା, ବୋଲେ ଏଖେନ୍ କେତେ ନେଟ ପ୍ରଫିଟ ହେବା? 9,000, ଏନ୍ତା ଲେଖବାର ଅଛି, ବୁଝିଲ? ତ ଇଆଡ଼େ ଗୁଟେ P&L account ନେ ବନାଲ, P&L account ଥି ଗୁଟେ ଯିବା ମ୍ୟାନେଜର କମିଶନ 1,000, ଆଉ ବାଲାନ୍ସ ସିଟ୍ ବନାବ ବୋଲେ କାଁ ହେବା? ବାଲାନ୍ସ ସିଟ୍ ର କରେଣ୍ଟ ଲାୟବିଲିଟି ତଲେ ଗୁଟେ ମ୍ୟାନେଜର କମିଶନ ଯିବା 1,000। ବୁଝି ହେଲା? କ୍ୟାଲକୁଲେସନ କର୍ମା ବେଲେ ଇଟା ପରଫେକ୍ଟଲି ଜାନି ପାରବ। ଏଖେନ୍ ତ ବତେଇଛେଁ, କ୍ୟାଲକୁଲେସନ ଥି ଆଉ ଟିକେ ଭଲସେ ଜାନି ପାରବ। ତ ବିଫୋର ଆଉ ଆଫ୍ଟର ଚାର୍ଜିଂ ରେ ଟେନସନ ନି ନେବ, ଏଟା କ୍ୱେଶ୍ଚନ ଥି ଦେଇଥିବା। ବିଫୋର ଚାର୍ଜିଂ ଦେଇଥିଲେ ଇ ଫର୍ମୁଲା ୟୁଜ କରବ, ଆଫ୍ଟର ଚାର୍ଜିଂ ଦେଇଥିଲେ ଇ ଫର୍ମୁଲା। ବୁଝି ହେଲା? ଲେଖ ଏଟା। ଦେଖ, ଲାଷ୍ଟ ଦୁଇଟା ଆଡଜଷ୍ଟମେଣ୍ଟ ପଢ଼ମା, ଇଣ୍ଟରେଷ୍ଟ ଅନ୍ କ୍ୟାପିଟାଲ ଆଉ ଇଣ୍ଟରେଷ୍ଟ ଅନ୍ ଡ୍ରଇଂ। ବୁଝିହେଲା? ଏଟା ନି ଆସେ, ବହୁତ ରେୟାର ଆସି, ଆଇଲେ ବି ସିମ୍ପଲ ଜିନିଷ ହେ। ତ ଇଣ୍ଟରେଷ୍ଟ ଅନ୍ କ୍ୟାପିଟାଲ ମାନେ କାଣା? ଆମର କ୍ୟାପିଟାଲ ଉପରେ ଇଣ୍ଟରେଷ୍ଟ ଦିଆଯିବା। ଯେନ୍ତା କି ତମେ କାଣା ମାଲିକ, ୟା ଫିର ମୁଇଁ ମାଲିକ ହେ, ମୁଇଁ ତ ପଇସା ଲଗେଇଛେଁ, ପ୍ରଫିଟ ନେବି, ତାର ସାଙ୍ଗେ ସାଙ୍ଗେ ମୁଇଁ କାଣା ମାଗୁଛେଁ ମୋର କମ୍ପାନୀ କେ? ମୁଇଁ ଯେ କ୍ୟାପିଟାଲ ଲଗେଇଛେଁ ତାର ଉପରେ କାଣା ମତେ ଇଣ୍ଟରେଷ୍ଟ ବି ଦେ, ପ୍ରଫିଟ ସାଙ୍ଗେ ଇଣ୍ଟରେଷ୍ଟ ବି ଦେ। ତ ମତେ କାଁ କରବା? କମ୍ପାନୀ ଇଣ୍ଟରେଷ୍ଟ ଦେବା, ବୋଲେ କମ୍ପାନୀ ଲାଗି ଇଟା ଖର୍ଚ୍ଚା ହେ କି ନୁହେ? ତ ଇଣ୍ଟରେଷ୍ଟ ଅନ୍ କ୍ୟାପିଟାଲ ଟା କାଣା ହେ? ଖର୍ଚ୍ଚା ହେ କମ୍ପାନୀ ଲାଗି, ଠିକ ହେ। ତ ଯଦି ସେ ଟ୍ରାଏଲ ବାଲାନ୍ସ ବାହାରେ ଥିବା ବୋଲେ ତାର ଏଣ୍ଟ୍ରି ଇଟା ହେ, ଏଣ୍ଟ୍ରି ଗୁରା ତମେ ୟାଦ କରବ। କାଁ ହେସି? ଇଣ୍ଟରେଷ୍ଟ ଅନ୍ କ୍ୟାପିଟାଲ କେ P&L account ର ଡେବିଟ ସାଇଡ୍ ରେ ଲେଖସନ୍। କେନ୍ ସାଇଡ୍ ରେ ଲେଖସନ୍? ଆଉ କ୍ୟାପିଟାଲ ସଙ୍ଗେ ମିଶେଇ ଦେସନ୍। କାଁ ଯେ ମିଶାସନ୍? କମ୍ପାନୀ ତ ମତେ ପଇସା ଦଉଛି ନା, କମ୍ପାନୀ ହିଁ ତ ମୋର ହେ ନା ଭାଇ, ତ ମୋର ଏଜ୍ କ୍ୟାପିଟାଲ ତ ବଢ଼ବା କି ନି ବଢ଼େ ବୋ? ହଁ କି ନାଇଁ? ହେଥିର୍ ଲାଗି ମିଶାସନ୍। ଆଉ ଯଦି ବାହାର ସାଇଡ୍ ଦେଇଥିବା, ସରି, ଭିତରେ ଦେଇଥିବା ଟ୍ରାଏଲ ବାଲାନ୍ସ ର ବେଲେ, ଖାଲି P&L କେ ଡେବିଟ କରବ। ନାଇଁ ବୁଝଲ? ବୁଝଲ? ଇଣ୍ଟରେଷ୍ଟ ଅନ୍ କ୍ୟାପିଟାଲ କମ୍ପାନୀ ଲାଗି ଖର୍ଚ୍ଚା ହେ, ତ କମ୍ପାନୀ ତାର ଖର୍ଚ୍ଚା କେ କେନେ ଦେଖାବ? P&L debit side ରେ। ଆଉ ଯେନ୍ ଇଣ୍ଟରେଷ୍ଟଟା ଦେବା, ଫିର କ୍ୟାପିଟାଲ ସଙ୍ଗେ ମିଶି ଯିବା। କାଏଁ ଯେ କମ୍ପାନୀ ହିଁ ମୋର ହେ ନା। ଇଣ୍ଟରେଷ୍ଟ ଦେବା କମ୍ପାନୀ ବେଲେ ଭୁଲ କ୍ୟାପିଟାଲ ସଙ୍ଗେ ମିଶବା, କ୍ୟାପିଟାଲ ବଢ଼େଇ ଦେବା। ଆଉ ଇଣ୍ଟରେଷ୍ଟ ଅନ୍ ଡ୍ରଇଂସ, ଇଣ୍ଟରେଷ୍ଟ ଅନ୍ ଡ୍ରଇଂସ ଟା କାଣା ହେ? କମ୍ପାନୀ ଲାଗି ଇନକମ ଆଏ। ଇଣ୍ଟରେଷ୍ଟ ଅନ୍ ଡ୍ରଇଂ, ଡ୍ରଇଂ ମାନେ କାଣା? ମୁଇଁ ମୋର ପର୍ସନାଲ କାମ ଲାଗି ପଇସା ବାହାର କରବି। ତ ଯଦି ମୁଇଁ ବ୍ୟାଙ୍କ ନୁ ପଇସା ବାହାର କରତି, ମତେ ଇଣ୍ଟରେଷ୍ଟ ଦେଇ ଲାଗତା କି ନି ଲାଗତା? ମୁଇଁ ମୋର କମ୍ପାନୀ ନୁ ୟା ଫିର ବିଜନେସ ନୁ ପଇସା ବାହାର କରି ପକଉଛେଁ ବେଲେ ମୋର ବିଜନେସ କେ ବି ମୁଇଁ ପଇସା ଦେବି କି ନି ଦିଏ? ତ ହେଥିର୍ ଲାଗି ବିଜନେସ ଲାଗି କାଣା? ଏଟା ଇନକମ ହେ, କାଣା ହେ? ତ ଏଣ୍ଟ୍ରି ଇହାଦେ ଲେଖି ଦେଇଛେଁ, ତମେ ୟାଦ କରବ। ତ ଟ୍ରିଟମେଣ୍ଟ କେନ୍ତା ହେସି? ଇନକମ ହେ ବେଲେ P&L କେ କ୍ରେଡିଟ ହେଇଯିବା, ଇଣ୍ଟରେଷ୍ଟ ଅନ୍ ଡ୍ରଇଂ ଟା ଯାହା ବି ଇଣ୍ଟରେଷ୍ଟ ଥିବା P&L account ର କ୍ରେଡିଟ ହେଇଯିବା। ବୁଝିହେଲା? ଆଉ ଆମର କ୍ୟାପିଟାଲ କେ କମେଇ ଦେସି। ଇଣ୍ଟରେଷ୍ଟ ଅନ୍ ଡ୍ରଇଂ କାଁ କରସି? କ୍ୟାପିଟାଲ କେ କମେଇ ଦେସି। କାଁ ଯେ କମାସି? ଇଣ୍ଟରେଷ୍ଟ ଆମେ ଦେସୁ ନା, କାଏଁ କି ନା କ୍ୟାପିଟାଲ ନୁ ବହରି କରି ଦେସୁ ବେଲେ କ୍ୟାପିଟାଲ ଟା କମବା କି ନି କମେ? ତାର ପରେ ଯଦି ଟ୍ରାଏଲ ବାଲାନ୍ସ ଭିତରେ ଥିବା ଇଣ୍ଟରେଷ୍ଟ ଅନ୍ ଡ୍ରଇଂ ବେଲେ କାଁ ହେବା? P&L account କେ ଖାଲି କ୍ରେଡିଟ ହେସି। ବୁଝିହେଲା? ତ ଇଟା ଥିଲା ସବୁ ଆଡଜଷ୍ଟମେଣ୍ଟ ମାନେ। ଇଟା ଲାଷ୍ଟ ଆଡଜଷ୍ଟମେଣ୍ଟ ହେ, ଫାଇନାଲ ଆଡଜଷ୍ଟମେଣ୍ଟ ହେ। ଆଡଜଷ୍ଟମେଣ୍ଟ ତ ବହୁତ ସାରା ଅଛେ, ଲେକିନ ତମର ସିଲାବସ ଥି ଏତକି ଦେଇଛେ। KV ୟା ଫିର ସେଣ୍ଟ୍ରାଲ ସ୍କୁଲ OAV ଇମାନଙ୍କର ଥି ବେଶୀ ଦେଇଛେ ଆଡଜଷ୍ଟମେଣ୍ଟ। ତମର ଥି ଏତକି ଦେଇଛେ, ଏତକି ପଢ଼ାଲି। କାଏଲ ଠାନୁ ଆମେ କାଁ କର୍ମା, ଇତାର ନ୍ୟୁମେରିକାଲ କର୍ମା, ନମ୍ବର କର୍ମା। ଆର୍ ନୋଟ୍ସ ପଠେଇ ଦେଇଛେଁ, ନୋଟ୍ସ ଥି ଭଲସେ ଥୋରୋଲି ଆଏ ସେ ଦେଖି ପକାବ। ପାଇଲୁ ନା ନୋଟ୍ସ, ଆଭାସ, ଆଉ ତୁଇ ମାନବ, ନୋଟ୍ସ ମିଲଲା ତ, ହେ ନୋଟ୍ସ କେ ଥୋରୋଲି ପଢ଼ବ, ନୂଆ ନୋଟ୍ସ ପଢ଼ବ, ହେଲା?